ହ୍ୟାଲୋ ଦୋସ୍ତ, good morning, welcome back to my new vlog. ତ ସମସ୍ତଙ୍କେ ନୂଆଖାଇ ଜୁହାର। ଆଉ ମୁଇଁ ଏ ଭିଡ଼ିଓଟା ହିନ୍ଦୀରେ ନେଇ, ଆମର ଲୋକାଲ୍ ଲାଙ୍ଗୁଏଜରେ ବନଉଛେ, ଯେହେତୁ ଆଜି ଆମର ନୂଆଖାଇ ପରବଟା ଆମେ ପାଳନ କରୁଛୁଁ। ତ ମୁଇଁ ଇଟା ସମ୍ବଲପୁରୀରେ ବନାବା ଲାଗି କୋସିସ୍ କରିଛେଁ। ତ ଆଜି ହେଲା ଆମର ନୂଆଖାଇ, ଆମର ପଶ୍ଚିମ ଓଡ଼ିଶାର ଏଟା ମାନେ ବଡ଼ ପର୍ବଟା, ଯେନ୍ଟାକି ଆମେ ପୁରା ସବୁ କିଛି ନୂଆ କରିକିରି ଖାଇସୁଁ, ଯେନ୍ଟାକି ନୂଆ ଡ୍ରେସ୍ ପିନ୍ଧସୁଁ, ନୂଆ ଧାନ୍କେ ଚିହିରା ବନେଇକିରି ଖାଇସୁଁ, ତାପରେ ପିଠା ପଣା, ତାପରେ ପୁରା ଫ୍ୟାମିଲି ଭେଟ୍ ସବୁ କିଛି ହେଇସି। ତ ଭିଡ଼ିଓରେ ବନି ରହନ୍ ଆଉ ଦେଖୁଥାନ୍ କେନ୍ତି ଆମେ ନୂଆ ଖାଇସୁଁ। ତ ଭିଡ଼ିଓ ଆଜି ବହୁତ ବହୁତ ହି, ହିନ୍ଦୀ ହେଇଯାଉଛେ, ଭିଡ଼ିଓ ବହୁତ ହି ଭଲ୍ ବନବାର୍ ଅଛେ। ତ ଭିଡ଼ିଓରେ ବନି ରହନ୍ ଆଉ ଭିଡ଼ିଓ ଦେଖୁଥାନ୍। ଆଜି ଆମେ କେନ୍ତି କରି ନୂଆ ଖାଇସୁଁ, ସେଟା ଆପଣମାନକେ ମୁଇଁ ପୁରାପୁରି ଭଲସେ ଦେଖାବି। ତ ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ଏନ୍ତା ହି ସପୋର୍ଟ ବନାଇ ରଖବେ। ଆମର୍ ଚ୍ୟାନେଲ୍ ଟିକେ ଗ୍ରୋ କରବା ତମମାନଙ୍କର ସପୋର୍ଟ ଥିବା ବେଲେ, ଯେହେତୁ ଆପଣମାନଙ୍କର ସପୋର୍ଟରୁ ହିଁ ଚ୍ୟାନେଲ୍ଟା ଉପରକେ ବଢ଼ବା। ତ ଭିଡ଼ିଓ ଦେଖୁଥାଉଁ। ତ ଆମର୍ ଆଡ଼େ ନୂଆଖାଇ ଯେନ୍ ଖାଇସୁଁ, ସେଟା ଆମେ ଗୁଟେ ପ୍ରକାର ପତ୍ରରେ ଖାଇସୁଁ, ଯେନ୍ଟାକି କି କୁରେ ପତ୍ର କହେସନ୍, ଯେନ୍ଟାକି ଅଲଗା ଆଡ଼େ ଦୁକାନନୁ ଆନସନ୍ ଖଲି ଦାନା, ଆମେ କାଣା କୁରେ ପତ୍ର ଖଲି ଦାନା ବନାସୁଁ। ଏଟା ମୋର୍ ମା ହାଇ କରୁଛନ୍। ଆଉ ଏଟା ମୋର୍ ଭଉଣୀମାନେ, ପୁଆଲ୍ ଧାନ୍କେ ଅଲଗା କରୁଛୁଁ, ଯେହେତୁ ଆମେ ନୂଆ ଧାନ୍ରୁ ହିଁ ନୂଆ ଖାଏମୁ। ଏଟାକେ ମାନେ ଭଲସେ ଭାଜିକିରି ଆର୍ ତାର୍ନୁ ଯେନ୍ ଚୁଡ଼ା ୟା ଆମର୍ ଆଡ଼େ ତ କହେସୁଁ, ଏଟାକେ ଚୁଡ଼ା ବି କହେସୁଁ ଆରୁ ଚିହିରା ବି କହେସୁଁ। ତ ହେଥିନୁ ଯେନ୍ ବାହାରସି ସେଟାକେ ଆମେ ପୁଆଲ୍ନୁ ଅଲଗା କରୁଛୁଁ ତିନ୍ ଭାଇ ମାନେ ମିଶିକରି। ଆଉ ଏଟା ମୋର୍ ଭାଇ ଗୁଟେ ଖଉଛେ ମସ୍ତ ଆସ୍ଲା ଆରୁ, ଆଉ ମୋର୍ ମାଉସୀ ତ ଖଲି ଦନା ସିଲଉଛନ୍ କୁରେ ପତର୍ନୁ। ତ ଆପଣମାନେ ଦେଖୁଥିବେ, ବହୁତ ଏନ୍ଜୟ କରି କରିକିରି ଆମେମାନେ କାମଟା କରୁଛୁଁ ସଭେ, ଯେହେତୁ ବୋର୍ ନାଇଁ ଲାଗ୍ବା ବୋଲିକିରି ସଭେ ଲୋକ୍ ମିଶିକିରି କରୁଛୁଁ। ତ ଏଟାକେ କରବାର୍ ଲାଗି ଟିକେ ଟାଇମ୍ ଲାଗଲା, ବଟ୍ ମଜା ବି ଲାଗୁଥିଲା। ତ ଆମେମାନେ ଆରାମସେ କଲୁଁ ଭାଇ ବହିନୀ ମିଶିକିରି। ସବୁ ମିଶିକିରି କାମ୍ କଲେ ହିଁ କାମଟା ଉସରସି, ଜଲ୍ଦି ସରସି। ତ ଦେଖୁଥିବେ ଆମେମାନେ କେତେ ସ୍ପିଡ଼ରେ କାମ୍ କରୁଛୁଁ, ଜଲ୍ଦି ସରବା ବୋଲିକିରି। ନା, ଏଇଟା ମୁଇଁ ଏଡ଼ିଟ୍ କଲା ବେଲେ ସ୍ପିଡ଼ କରିଦେଇଛେଁ, ନାଇଁ ବହୁତ ସ୍ଲୋରେ କାମ୍ କରୁଥିନୁ। ବହୁତ ଗୁଡ଼ା ଆନିଥିନୁ ନା, ତ ପାଖାପାଖି ସୁଲେକ ବାହାରିଥିବା ଧାନ୍। ତ ଆମେମାନେ ଏଇଟା ଟିକେ ମୁଇଁ ସ୍ପିଡ଼ରେ କରିଦେଲି, ଯେହେତୁ ଟାଇମ୍ଟା ମାନେ ଖୁବ୍ ଲମ୍ବା ନି ହେବା ଭିଡ଼ିଓ ବୋଲିକିରି, ଆଉ ସ୍ପିଡ଼ରେ କରିଦେଇଛୁ। କେତେ ସ୍ପିଡ଼ରେ କାମ୍ କରୁଛୁ, ବାକି ଦେଖ, କେତେ ସ୍ପିଡ଼ରେ କାମ୍ କଲେ ବହୁତ ପଇସା କମାନ୍ତୁ ଆମେମାନେ। ମଜାକ କରୁଛେଁ, ଲେକିନ୍ ମଜା ଆସୁଥିଲା କାମ୍ କରିକି। ତ ଇ ଲଗେ ସବୁ ପନିପରିବା କାଟା ଯାଉଛି ତରକାରୀ ବନାବାର୍ ଲାଗି। ଏଟା ଭଉଣୀ ଗୁଟେ ଚାଛୁଛି, ଆଉ ଗୁଟେ କାଟୁଛନ୍, କାକି ଗୁଟେ ବି କାଟୁଛନ୍। ଆଉ ମୁଇଁ ତ ଭିଡ଼ିଓ ବନାବାରେ ବିଜି ଅଛେଁ। ତ ହଁ, ଆମେମାନେ, ମାନେ ଆଜି ତ ସିମ୍ପଲ୍ ଖାନା ହେସି ନା, ତ ଭାତ୍, ଦାଏଲ୍, ତରକାରୀ ଆଉ ପିଠା ପଣା। ଆମର୍ ଘରେ ତ ଖିରି ପୁରୀ ଏନ୍ତା କିଛି ନାଇଁ ହୁଏ, ଜଷ୍ଟ ପିଠା ପଣା ହେସି। ଆଉ ଯେନ୍ ଭାତ୍ ଦାଏଲ୍ଟା ହେତ୍କି ଏକା, ଆଉ ଯେନ୍ଟା ହେବା ନୂଆ ଧାନ୍ରୁ ସେଟା ହିଁ ଖାଇସୁଁ। ଆମର୍ ଡାଲିଟା ରେଡ଼ି ହେଇକିରି ତିଆର୍ ହେଇଗଲାନ, ଯେନ୍ଟା କି ମୁଙ୍ଗ୍ ଦାଏଲ୍, ସେଥିରେ ମାଖନ୍ ଫାଲେ ମିଶେଇ ଦେଇଛୁଁ, ଟିକେ ଗାଢ଼ା ହେବା ବୋଲିକିରି। ତ ମୁଙ୍ଗ୍ ଦାଏଲ୍ଟା ପୁରା ରେଡ଼ି ହେଇଗଲାନ, ପୁରା ଫ୍ୟାମିଲି ଲାଗି। ଆଉ ଏଟା ପରଛନା ଦେବା ଲାଗି ଆମେ ତେଲ୍ ରେଡ଼ି କରିଦେଲୁ ନା। ଆଉ ଦେଖୁଛନ୍, ତେଲ୍ ଗରମ ହେଇ ସାରିଲା ପରେ ଏଥିରେ ସୋରଷୋ, ଲସୁନ୍, ମିର୍ଚା ଦେଇକିରି ତାକେ ଭଲସେ ଗରମ କରିକିରି ପରଛି ଦେମା ଆମର୍ ଦାଏଲ୍କେ, ତ ଖୁବ୍ ସ୍ୱାଦ୍ ଲାଗ୍ବା ଆମର୍ ଦାଏଲ୍। ଦେଖୁଛନ୍, ଆମର ଲେସୁନ୍ ପଲାଲା ତେଲ୍ ଭିତରକେ, ଆଉ ଏଇଟା ଶୁଖା ମିର୍ଚା ଛଅ ସାତଟା। ଏଇଟା ଟିକେ ପୁଡ଼ପୁଡ଼ା ହେଇଗଲେ ଆମେ ଦାଏଲ୍କେ ପରଛି ଦେମା। ଦେଖ କେତେ ପରଛି ଦେମି, ମସ୍ତ, ପୁରା ଅଥେଣ୍ଟିକ୍ ଖାନା ଗୁଡ଼ାକ। ଇଆଡ଼େ ମୋର୍ ମାଇସି ଚଉଲ୍ କୁଟୁଛନ୍, ଅରୁଆ ଚଉଲ୍କେ। ଆମର୍ ଘରେ ସୁଆଁଲି ପିଠା ବନାସୁଁ ନା, ତ ଏଇଟା ପୁରାପୁରି କୁଟିକିରି ମସ୍ତ ଛାନି ଛୁନା କରି ପୁରା ମାନେ ପାଉଡର ବନାମୁ। ତାପରେ ମାନେ ପୁରା ଅଟା ବାଗି ଚିକନ୍ କରିକିରି ଏଥିରୁ ପିଠା ବନମା, ଯେନ୍ଟାକି ବହୁତ ହି ଟେଷ୍ଟି ଥିସି ଆଉ ପୁରା ଭଲ୍ ଲାଗ୍ସି। ଆଉ ଇଆଡ଼େ କୋରକୁଏଟ୍ ଆଉ ଭେଣ୍ଡିକେ ବେସନ୍ଥି ସାନିକିରି ମସ୍ତ ତେଲରେ ଛନା ଯାଉଛେ, ଯେନ୍ଟାକି ଛନା ବେଲେ ଭଜିଆ ଟାଇପ୍ କହିପାରବ ତମେମାନେ, ବହୁତ ହି ଭଲ୍ ଲାଗ୍ବା। ଆଉ ଇନ ତରକାରୀ ବନାବା ଲାଗି ସବୁ କାଟି କାଟି କରି ଆନି ଦେଇଛୁଁ ପନିପରିବାକେ। ତେଲ୍ ଗରମ ହେଇ ସାରଲାନ, ସବୁ କିଛି ମସଲା ଫସଲା ପକେଇକିରି ଏଟାକେ ରାନ୍ଧବା ଦେବାଟା। ଆଉ ଏଟା ସବୁ ମସଲା ପଲେଇ ଗଲାନ। ଦେଖନ୍, ପୁରା ତେଲ୍ ବାହାରକେ ବାହାରଲାନ। ତ ଏବେ ଯେନ୍ ଆମର ସବୁ ସବଜି ଅଛେ ସେଟାକେ ପକେଇଦେମା, ପନିପରିବା ଯେନ୍ ଅଛେ। ତ ଟିକେ ଢାକିଦେମା। ଦେଖ, ଏଟା ମାନେ ସିଝି ଗଲାନ, ହେବାର ଉପରେ ଅଛି। ପାଣି ଟିକେ ଅଟି ଗଲେ ଭଲ୍ ଲାଗ୍ବା। ତ ଆମର ତରକାରୀ ବି ରେଡ଼ି ହେଇଗଲାନ। ତ କୁରେ ପତର୍ ଆମେ ମାନେ ଯେନ୍ଟା କି ଜଙ୍ଗଲକେ ଯାଇକିରି ଆନିଥିନୁ, କାଏଯେ କି ଏଟା ମାନେ ବହୁତ କମ୍ ଜାଗାରେ ମାନେ ଜଗିଥିସି, ଜଙ୍ଗଲରେ ଖୁବ୍ ମିଲସି। ତ ଆମେ ଏଇଟା ଯାଇଥିନୁ ଜଙ୍ଗଲକେ, ପାଖାପାଖି 4-5 କିଲୋମିଟର ଦୂରକେ, ଆଉ ସେଟାକେ ଆନିକିରି ଆମେ ଭଲସେ ଧୁଇ ଦଉଛୁଁ। ଯେହେତୁ ଗଛରୁ ଆନଲାଟା ଡାଇରେକ୍ଟ ନା, ତ ଆମେ ପତରକେ ଭଲସେ ଧୁଉଛୁଁ ଭାଇ ବହିନୀ ମିଶିକିରି। ତ ହଁ, ଆଉ ଏଇଟା ଗୋଟେ ଖେରି ଗୋଟେ। ପାଖାପାଖି ସବୁ ଜିନିଷ୍ ରେଡ଼ି ହେଇଗଲାନ। ପାଖାପାଖି କେତେ ବାଜଲାନ? ଏଇଟା 12 ବାଜବା। ଆଉ ଟିକେ ଟାଇମ୍ ପରେ ଆମେ ସଭେ ଗୁଟେ ପାଖେ ହେମା ବେଲେ ଆମେ ବାପା ମାନେ, ପାଞ୍ଚ ଭାଇ, ସେଥିରୁ ଚାର୍ ଭାଇ ଅଛନ୍। ତ ସବୁ ଗୁଟେ ପାଖେ ହେମା ଆଉ ଦେଖମା, ନୂଆ ଖାଏମା। ବହୁତ ଗୁଡ଼ା ଜିନିଷ୍ ପତ୍ର ମାନେ ବନା ହେଇଛେ। ମଝିରେ ବିଜି ହେଇଗଲି ତ ଭିଡ଼ିଓ ବନେଇ ନାଇଁ ପାରୁଥିଲି। ଫିର୍ ବି ସବୁ କିଛି ତ ହେଇଗଲା ନା। ହଁ, ଟିକେ ବାକି ଅଛି, ସେଟା ମା କମ୍ପ୍ଲିଟ୍ କରିଦେବେ, କରୁଛନ୍। ଆଉ ସବୁ କିଛି ତ ରେଡ଼ି ହେଇଗଲା ନା, ମୁଇଁ ଆପଣମାନକେ ଦେଖେଇବି ଭଲସେ ଟିକେ ଟାଇମ୍ ପରେ। ଆଉ ଇଆଡ଼େ ଆମର ଖାନା ପିନା ବି ସବୁ ରେଡ଼ି ହେଇଗଲା ନା, ଦେଖୁଥିବେ। ଇଆଡ଼େ ଅଛି, ସବୁ ଢାକା ଢୁକି ହେଇକି ରଖା ହେଇଛି। ମୁଇଁ ଦେଖାମି ଟିକେ ଟାଇମ୍ ପରେ ଆପଣମାନକେ। ଆପଣମାନେ କେନ୍ତିକରି ନୂଆ ଖାଇଲେ ସେଟା ବି ଆମର ସାଙ୍ଗେ ସେୟାର କରିପାରବେ। ତ ଫାଇନାଲି ଆମର୍ ନୂଆ ଖାଇବା ଟାଇମ୍ ଆସିଗଲାନ। ତ ଇ ପାଖେ ଯେନ୍ ଆମର ଯେନ୍ ଧାନ୍ ଥିଲା, ସେଟାକେ କୁଟି କୁଟା କରି ଯେନ୍ ଚିହିରା ବାହାରିଥିଲା, ସେଟା ସବୁ ପତରେ ଦେଇ ଦେଇଛୁଁ। ଆଉ ଯେନ୍ ଚଉଲ୍ କୁଟିଥିନୁ, ଅରୁଆ ଚଉଲ୍, ସେଥିରୁ ପିଠା ବନେଇଥିନୁ, ସୁଆଁଲି ପିଠା, ସେଟାକେ ସବକେ ଦଉଛୁଁ। ଦେଖନ୍ତୁ, ଏଇଟା ଆମର ଭାଇମାନେ ସବୁ ବସିଛନ୍। ଏଇଟା ମା, ମାଉସୀ ଆଉ କାକି, ଏମାନେ ସଭେ ଖୋଉଛନ୍ ତାକର୍ ବାବୁ ନନୀ ମାନକେ, ବେଲେ ଆମକେ ମାନକେ ଏକା। ନୂଆ ଫଲ୍ ଏ, ତ ସବକେ ଟିକେ ଟିକେ ଖୁଏଲାସନ୍ ଆମର୍ ଇ ଲଗେ। ସେଟା ସବକେ ଖିଲାଲା ପରେ ସବ୍ ଲୋକ୍ ଖାଉଛୁଁ। ଦେଖି ତ ପାରୁଥିବେ, ଇନ ଅଛନ୍ ସଭେ। ତ ବହୁତ ସିମ୍ପଲ୍ ୱେରେ ହିଁ ଆମେ କାଣା ନୁ ନୂଆଖାଇ ମନାସୁଁ। ବହୁତ ହି ଭଲ୍ ଲାଗ୍ସି ସଭେ ଫ୍ୟାମିଲି ପାଖେ ଥିଲେ, ପରିବାରଟା ପାଖେ ଥିଲେ। ଭଲେ ଥା, ଭଲେ ଥା, ଭଲେ ଥା, ଭଲେ ଥା। ଭଲେ ଥା, ଭଲେ ଥା, ଭଲେ ଥା, ଭଲେ ଥା। ତ ଆପଣମାନେ ଦେଖିପାରୁଥିବେ, ନୂଆ ଫଲ୍ ଖେଇ ସାରିଲା ପରେ ଆମେ ସଭେ ଲୋକ୍ ଭେଟ୍ ଘାଟ ହଉଛୁଁ। ବଡ଼ ଲୋକମାନେ ଆଶୀର୍ବାଦ ନଉଛୁଁ, ଆଉ ଛୋଟ ଲୋକମାନକେ ଆଶୀର୍ବାଦ ଦଉଛନ୍। ଏଇଟା ଗୋଟେ ଆମର ପରମ୍ପରା ଏ, ଆମେ ବଡ଼ ଲୋକନୁ ଆଶୀର୍ବାଦ ନେସୁଁ, ସେମାନେ ଦେସନ୍। ତ ଏଇଟା ସଭେ ଭେଟ୍ ଘାଟ ହଉଛୁଁ ପୁରା, ମାନେ ସବୁ ଫ୍ୟାମିଲି। ଆଉ ଏଇଟା ଖାନା ପିନା ବି ଷ୍ଟାର୍ଟ ହେଇଗଲାନ। ସିମ୍ପଲ୍ ୱେରେ ଥିଲା, ପୁରା ଅଥେଣ୍ଟିକ୍ ଖାନା, ଭାତ, ଦାଏଲ, ତରକାରୀ ଆଉ କିଛି ଛଣାଛୁଣି ହେଇଥିଲା। ହଁ, ବହୁତ ଭଲ୍ ଲାଗଲା। ଇଆଡ଼େ ଏକନା ବସିଛନ୍ ଖାଇବି। ଏଟା ତ ଆମର ସ୍ଲୋ ମୋସନ୍ ଖାଇବି। ଲେକିନ୍ ବଢ଼ିଆ, ସବୁ ଲୋକ୍ ପାଖେ ଟିକେ ହଉଥିଲେ। ହଁ, ଠିକ୍ ଟାଇମ୍ରେ ଲାଇଟ୍ ବି ପଲେଇଗଲା, ତ ବାହାରେ ବସବାକେ ପଡ଼ଲା, ତ ବାହାରେ ବସି ପକେଇଛନ୍। ଆଉ ଏଟା ଆମର୍ ବାପା, କାକା ମାନେ ଅଛନ୍, ସବକେ ଭଉଣୀ ମାନେ ଭାତ ଶାଗ ଦଉଛନ୍, ଆଉ ମୁଇଁ ବି ଦିଏ। ତ ସଭେ ଖେଇ ଖୁଆ ସାରିଲା ପରେ ଇଟା ଲାଷ୍ଟରେ ମୁଇଁ ମା ମାନକର୍ ସାଙ୍ଗେ ବସଲି। ଆଉ ଦେଖନ୍, ବହୁତ ହି ସିମ୍ପଲ୍ ଖାନା। ଇଟା ମାଉସୀ, ଭଉଣୀମାନେ, ଇଆଡ଼େ କାକି ବସିଛନ୍, ମା, ସଭେ ମିଶିକରି ଲାଷ୍ଟରେ ଆମେମାନେ ଖାଇଲୁ। ତ ଆମର୍ ନୂଆଖାଇ ତ ବହୁତ ସିମ୍ପଲ୍ ୱେରେ କଲୁ ଆମେମାନେ, ବହୁତ ମଜା ଲାଗଲା, ପୁରା ଫ୍ୟାମିଲି ସବୁ ପାଖେ ଥିଲୁ। ତ ଆପଣମାନେ କେନ୍ତି କରି ନୂଆ ଖାଇଲେ ଆମର୍ ସାଙ୍ଗେ ସେୟାର କରିପାରବେ। ତ ହଁ, ଦେଖୁଥିବେ, ବହୁତ ହି ଭଲସେ ଆମେମାନେ ଆମର୍ ନୂଆଖାଇ ପରବଟା ପାଳନ କଲୁ। ଆଉ ପୁରା ସିମ୍ପଲ୍ ୱେରେ ଲାଷ୍ଟ ମୋମେଣ୍ଟରେ ଏଇଟା ମାନେ ଆମେମାନେ ସବୁ ଖୁଉଛୁ ଏନ୍ଜୟ କରିକିରି। ତ ହଁ। କେନ୍ ଦେବି କେଁ ଭାତ ଭୁତି? ହବା ଦେ ଭାତ। ତ ଭିଡ଼ିଓ ଆପଣମାନକେ କେନ୍ତା ଲାଗଲା, କମେଣ୍ଟ କରିକି ଜରୁର କହେବେ। ଆଉ ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ, ଆର୍ ସବସ୍କ୍ରାଇବ୍ କରିଦେଇଛନ୍ ବେଲେ ଧନ୍ୟବାଦ। ଆରୁ ଆପଣମାନଙ୍କର ସାଙ୍ଗମାନଙ୍କର ସାଙ୍ଗେ ଭିଡ଼ିଓଟା ସେୟାର କରିଦେବେ। ଆଉ ଏନ୍ତା ହିଁ ଭିଡ଼ିଓ ଦେଖବାର୍ ଲାଗି ମୋର୍ ସାଙ୍ଗେ ଯୁଡ଼ି ରହନ୍। ତ ଭେଟ୍ ହେମା ଆଉ ଗୋଟେ ଭିଡ଼ିଓରେ। ହବା ନା? ତ ଦେଖବାର୍ ଲାଗି ଧନ୍ୟବାଦ। ରଖିଦେବେ ନା ତାହେଲେ?